ଆପଣମାନକେ ଆଉ ଗୁଟେ ନୂଆ ଭିଡିଓରେ ସ୍ୱାଗତ। ଆଜ୍ଞାମାନେ, ଇଛେନକା ରାଜନୀତିର ସମୟା, ସେଥିର୍ଲାଗି ସଭେ ରାଜନୀତି ଦଲ୍ ନିଜର ପ୍ରଚାର ପ୍ରସାରରେ ଲାଗି ପଡ଼ିଛନ୍। ହେଲେ ଇଛେନକା ପଶ୍ଚିମ ଓଡ଼ିଶାର କଳାକାରମାନକର କଟକା ପ୍ରୀତି ସାମ୍ନାକେ ଆସିଛେ। ସେଥିର୍ଲାଗି ପଶ୍ଚିମ ଓଡ଼ିଶାର ଲୋକ୍ ସେ କଳାକାରମାନକୁ ରାଗି ଉଠିଛନ୍ ଆର୍ ସୋସିଆଲ ମିଡିଆରେ ସେମାନକୁ ଟ୍ରୋଲ ହେବାକେ ପଡ଼ିଛେ। ପଶ୍ଚିମ ଓଡ଼ିଶାର ସେ କଳାକାରମାନେ ହେଲେ ଉମାକାନ୍ତ ବାରିକ, ଯୋଗେଶ ଯୋଜୋ ଆର୍ ରୁକୁ ସୁନା। ଉମାକାନ୍ତ ବାରିକ ବିଜେପିର ସମ୍ବଲପୁର ଏମପି ପ୍ରାର୍ଥୀ ଧର୍ମେନ୍ଦ୍ର ପ୍ରଧାନକୁ ନେଇ ଗୀତ ଗାଇଥିବାର ବେଲକେ ରୁକୁ ସୁନା ବିଜେଡିର ବବି ଦାସକୁ ନେଇ ଗୀତ ଗାଇଛନ୍। ସେ ମେତାନ ଯୋଗେଶ ଯୋଜୋ ଭିକେ ପାଣ୍ଡିଆନଙ୍କର ପାସ୍କେ ଯାଇ ସେଲଫି ନେଇଛନ୍। ଇ ସବୁ ଦେଖିକରି କୋଶଲକେ ଭଲ୍ ପାଉଥିବାର ଲୋକମାନେ ଭିନ୍ ଭିନ୍ ପ୍ରତିକ୍ରିୟା ଦେଇଛନ୍। ସତ୍ କଥା ଯେ ଦିନେ ଯେନ୍ କଟକିଆମାନେ ପଶ୍ଚିମ ଓଡ଼ିଶାର କଳାକାରମାନକୁ ଓଡ଼ିଆ ଫିଲ୍ମରେ କାମ କରବାକେ ନେଇ ଦେଉଁ, ପଶ୍ଚିମ ଓଡ଼ିଶାର ଭାଷା ଗୁଟେ ବଜସେଟ୍, କୋଶଲ ବାଲେକୁ କାପୁରୁଷ ବୋକା କହିଥିବାର ବେଲକେ ଆମର ପଶ୍ଚିମାଞ୍ଚଳ କଳାକାରମାନେ ଇଛେନକା ଦୁଇ ପଇସାର ଲାଗି ତାକର ଗୁଣଗାନ କରୁଛନ୍। ଇ ଘଟଣାଟା କୋଶଲ ପ୍ରେମୀମାନକୁ ଆଘାତ ଦେଇଛେ। ଇ ଘଟଣାକେ ନେଇକରି ସୋସିଆଲ ମିଡିଆରେ ପୋଷ୍ଟ ବି ହେଇଛେ। ଆର୍ କୋଶଲ ପ୍ରେମୀମାନେ ଇ କଳାକାରମାନକୁ ଟ୍ରୋଲ ବି କରିଛନ୍। କିଏ କିଏ ଇ କଳାକାରମାନକୁ ମା ମାଟିର୍ ଦଲାର କହିଥିବାର ବେଲକେ କିଏ କିଏ ଇମାନକୁ ଗଦ୍ଦାର ବୋଲି କହିଛନ୍। ରୁକୁ ସୁନା କାଣା କହୁଥିଲେ ଷ୍ଟେଜ୍ ମାନକରେ, ଜୟ କୋଶଲ, ଜୟ କୋଶଲ। କୋଶଲକେ କେନେ ବିରୋଧ କରୁଛେ, ତମେ ବୁଝି ପାରୁଥିବ। ତମର ସମ୍ବଲପୁରୀ ଭାଷାକେ କେନେ ମାନ୍ୟତା ନାଇଁ ଦେବାର ଏତେ ଦିନ ହେଲା, ବୁଝି ପାରୁଥିବ। ହେଲେ ତମେ କିଛି ପାଇଗଲା କର ବା କାଣା ହେଲା କର ତମେ ଗାନା କରି ଯାଇଛ କେଁ? ଯଦି ଯାଇଛ ବେଲେ, ତମକେ ତ ମୁଇଁ ଯାଇଛ ବୋଲି କରି ଇହାଦେ କିଛି ସବୁତ ନେନା, କିଛି ଯେନ୍ଟା କି ପ୍ରମାଣ ନେନା। ଯଦି ଯାଇଛ ବେଲେ, ଫେର୍ ଥରେ ଆପଣକେ ବି ହାତ ଯୋଡ଼ି କରି ମୁଇଁ ଅନୁରୋଧ କରୁଛେଁ, ଆପଣ ତ ନିର୍ବାଚନ ବା ଏମିତି ରାଜନୀତିରେ ଥିଲେ ବା ଆସୁଛନ୍, ହେଲେ ଇଥିରେ କାଏଁ ଯେ ତମେ ବିଜେଡିକେ ଯାଉଛ? ତ ଇଟା ଗୋଟେ ବି ଭୁଲ କାମ ବାର ଲାଗୁଛେ। ଦେନ୍ ଉମା, ତମର ଗୋଟେ ବି ଅଜବ କଥା। ତମେ ଯଦି ଗାନା ଫାନା ବନଉଛ ବେଲେ ତମର ଗୋଟେ ବି ଅଜବ କଥା। ତମେ ମାନେ କହ ଯେ ଆମେ ଗୋଟେ ସିଙ୍ଗର ହେ, ଆମେ ଗୋଟେ ଆକ୍ଟର ହେ, ଆମେ ସବକର ହେ, ଆମେ ବି ସାଧାରଣ ଲୋକ ହେ, ସବକର ହେ। ହେନ୍ତି ଯଦି କହେମୁ ବେଲେ କେନ୍ତା କରି ହେବା? ଆର୍ ଶେଷରେ ମୁଇଁ ନିର୍ବାଚନ କମିଶନ ଆୟୋଗକେ କହେବି ଯେ ଯେତେ ବି ସିଙ୍ଗର, ଆକ୍ଟର, ଡ୍ୟାନ୍ସର ମାନେ ଅଛନ୍, ସବକେ ବ୍ୟାନ୍ କରାଯାଉ। ସେମାନେ ପ୍ରଚାର ପ୍ରସାର ଯେନ୍ କରବେ, ସେମାନକେ ବ୍ୟାନ୍ କରି ଦିଆଯାଉ। କାଏଁ ଯେ କି ସେମାନେ ତାଙ୍କର ଫ୍ୟାନ୍ ମାନେ ଅଛନ୍ ଭାଇ, ତାଙ୍କର ଦେଖିକରି ଲୋକ୍ ଭୋଟ୍ ଦେବେ। ତ ସେମାନେ କିଛି ଗାନା ଫାନା ଯେନ୍ତା କି ନେଇ କୁହାଯାଉ। ହ୍ୟୁମାନ ସାଗର ହେଲା, ମଣ୍ଟୁ ଛୁରିଆ ହେଲା, ଇମାନେ ବହୁତ ଗାନା କହେଲେ ନା। ହ୍ୟୁମାନ ସାଗରର ଗୋଟେ ଗୀତ ତ ଆଜ୍ ପତେ ବି ଟ୍ରେଣ୍ଡିଂ କରୁଛେ, ଓଡ଼ିଶାର ଶାନ୍ ତମେ ଓଡ଼ିଶାର ଜାନ୍, କୋଟି କୋଟି ମଧୁଆଙ୍କ ତମେ ଫ୍ୟାନ୍, ନାଇଁ, କୋଟି।